ଆରେ ବହିଗଲା ପାଏନ୍ ନାଇଁ ଆସେ ଆରୁ, ଫୁଟଲା ଫୁଲ୍ ଆରୁ ନାଇଁ ଫୁଟେ। ବହିଗଲା ପାଏନ୍ ନାଇଁ ଆସେ ଆରୁ, ଫୁଟଲା ଫୁଲ୍ ଆରୁ ନାଇଁ ଫୁଟେ। ମଲା ମନୁଷ୍ କେଭେ ବାଞ୍ଚି ଯାଏସି କେଁ? ଇଟା କେଭେ ନାଇଁ ଘଟେ, ଇଟା କେଭେ ନାଇଁ ଘଟେ। ତୁମର ଦିନ ସରିଗଲା, ବେଲ୍ ବୁଡ଼ିଗଲା। ତୁମର ଦିନ ସରିଗଲା, ବେଲ୍ ବୁଡ଼ିଗଲା, ଘୁଟିଛେ ଅନ୍ଧାର ରାତ୍। ଉଚକି ଉଲେଇ ହେଇ ମରିଗଲେ ବି ଆଉ ନାଇଁ ମିଲେ ରାଜପାଟ, ନାଇଁ ମିଲେ ରାଜପାଟ। ଜୁହାର ଦର୍ଶକ ବନ୍ଧୁ, ଆପଣମାନଙ୍କର ପ୍ରିୟ ୟୁଟ୍ୟୁବ ଚ୍ୟାନେଲ ସତ୍ କହଲେ ଛାତି ଫାଟେର ଗୁଟେ ନୂତନ ଅଧ୍ୟାୟକେ ଆପଣମାନଙ୍କୁ ସମସ୍ତଙ୍କୁ ମୁଇଁ ମହେଶ ପଣ୍ଡା ସ୍ୱାଗତ ଜଣାଉଛେଁ। ଆର୍ ହାତ ଯୋଡ଼ି କରି ଆପଣମାନଙ୍କୁ ବିନୀତ ଅନୁରୋଧ କରୁଛେଁ, ଭିଡିଓକେ ଦୟା କରି ଶେଷ ତକ୍ ଦେଖୁନ୍। ଆର୍ ଦିହିକେ ଟିକେ କେହେ ନାଇଁ ନେବେ ଆଜ୍ଞା, ମୁଇଁ ତ କବି ଶ୍ରେଣୀର ଲୋକ ନୁହେସେଁ। ଯେ ଇହାଦେ ଯେନ୍ ବିଜୁ ଜନତା ଦଲର ଆମର ଯେନ୍ ନବୀନ ପଟ୍ଟନାୟକ ମୁଖିଆ ଅଛନ୍, ତାକର ପୁରଖା ନେତା ମାନେ କଂଗ୍ରେସ ସାଙ୍ଗେ ମିଶିକରି ଫେର୍ ଥରେ ଯେନ୍ ନବୀନ ପଟ୍ଟନାୟକ ମୁଖ୍ୟମନ୍ତ୍ରୀ ହେବେ ବୋଲୁଛନ୍, ଅସମ୍ଭବ କଥା ଯେନ୍ ସମ୍ଭବ ହେବା ବୋଲୁଛନ୍, ସେଥିର୍ ଲାଗି ମୋର୍ ହାତେ କଲମ ଧରବାର୍ କେ ପଡ଼ିଛେ। ମୁଇଁ ଆଗରୁ ଆପଣମାନଙ୍କୁ କ୍ଷମା ପ୍ରାର୍ଥନା କରୁଛେଁ। ଆର୍ କିଏ କାହାରିର୍ ଦିହିକେ ଟିକେ ନାଇଁ ନେବେ ଆଜ୍ଞା, କିଏ କାହାରିର୍ ଦିହିକେ ନାଇଁ ନେବେ। ଯେ ଦେଖୁନ୍ ଆଜ୍ଞା, କବି ଲିଖିଛନ୍, ପ୍ରଥମ ପଦକେ ଟିକେ ଧ୍ୟାନ ଦେବେ ମୋର୍ ପ୍ରିୟ ଦର୍ଶକ ବନ୍ଧୁ। 25 ବରଷ, ଆରେ 25 ବରଷ ଶାସନ କରି କରି ନୁହେଁ ଭରେ କାଁ ତୁମର ମନ? 25 ବଛର ଶାସନ କରି କରି ନୁହେଁ ଭରେ କାଁ ତୁମର ମନ? ଜନସମ୍ପର୍କ ଆର୍ ପଦଯାତ୍ରା କରି ଛୁଛାକେ ସାରୁଛ ଧନ, ଛୁଛାକେ ସାରୁଛ ଧନ। ଚାରଟା ମାସ ହଉଛେ ଇଲେକସନ ସରିଛେ, ଚୂଡ଼ାନ୍ତ ପରାଜୟ ବିଜୁ ଜନତା ଦଲ ହେଲା ପରେ ବି ଇହାଦେ ଜନସମ୍ପର୍କ କରି କରି ପଇସା ସାରଲେ ଲାଭଟା କାଣା ହେବା ମୋର୍ ପ୍ରିୟ ଦର୍ଶକ ବନ୍ଧୁ? ଇଟା ଖାଲି କର୍ମୀ ମାନଙ୍କୁ ସାନ୍ତ୍ୱନା ଦେବାର୍ କେ ନେତା ମାନଙ୍କର ଗୁଟେ ଚେଷ୍ଟା ଚାଲିଛେ। ପଦକେ ଟିକେ ଧ୍ୟାନ ଦେବେ ଆଜ୍ଞା, ଆର୍ କିଏ କାହାରିର୍ ଦିହିକେ ଟିକେ ନାଇଁ ନେବେ। ଯେ ଯେତେବେଲକେ ସହେଲାକେ ଆଇଥିଲେ ମୁଖ୍ୟମନ୍ତ୍ରୀ, ଯେନ୍ଟା କି ବର୍ଷା ସିଂ ବରିହା, ଇହାଦେ 4 ମାସର ସରକାରକେ ହିସାବ ମାଗୁଛନ୍, ଆମେ ହିସାବ ମାଗୁଛୁ 25 ବର୍ଷର ସରକାରକେ। ଆରେ ମଝା ସଭା ଭିତରେ ଜବାବ ଦେଇକରି କେନ୍ତା ହେଲେ ଅସତ୍ୟା? 100ଟା ଟଙ୍କା ବୋନସ ଦେବୁ ବୋଲିଥିଲେ, ନିଜେ ଖୁଦ୍ ରାଜର ମୁଖିଆ ଥିଲେ ନବୀନ ପଟ୍ଟନାୟକ। ମଝା ସଭା ଭିତରେ ଜବାବ ଦେଇକରି କେନ୍ତା ହେଲେ ଅସତ୍ୟା? ଆରେ ମଝା ସଭା ଭିତରେ ଜବାବ ଦେଇକରି କେନ୍ତା ହେଲେ ଅସତ୍ୟା? ସଭା ଭିତରେ ଯେ ଅସତ୍ କଥା କହେସି, ସେ ଏ ଜୁନା ଗୁହୁଖିଆ, ସେ ଏ ଜୁନା ଗୁହୁଖିଆ। ଦିହିକେ ଟିକେ ନାଇଁ ନେବେ ଆଜ୍ଞା। ଆମର ସମ୍ବଲପୁରୀ ତ କଥା ଅଛେ, ଯେ ପାଞ୍ଚ ଲୋକ ଯେନୁ ବସନ୍ ସେନୁ ଭଗବାନ ବସନ୍ ବୋଲସନ୍। ଆର୍ ସେ ସଭା ଭିତରେ ଯେ ଅସତ୍ କଥା କହେସି, ଯେ ବି ହଉ ଆଜ୍ଞା, ସେ ତାକେ ଆମେ ସମ୍ବଲପୁରିଆ ଲୋକ ଗୁହୁଖିଆ ହେ ବୋଲସୁଁ। ପଦକେ ଟିକେ ଧ୍ୟାନ ଦେବେ, ପୁଣି ଥରେ ରିପିଟ କରୁଛେ ମୋର ପ୍ରିୟ ଦର୍ଶକ ବନ୍ଧୁ। ମଝା ସଭା ଭିତରେ ଜବାବ ଦେଇକରି କେନ୍ତା ହେଲେ ଅସତ୍ୟା? ସଭା ଭିତରେ ଯେ ଅସତ୍ କଥା କହେସି, ସେ ଏ ଗୁହୁଖିଆ, ସେ ଏ ଗୁହୁଖିଆ। ଯେ ବି ହଉ ଆଜ୍ଞା, କିଏ କାହାରିର୍ ଦିହିକେ ଟିକେ ନାଇଁ ନେବେ ମୋର ପ୍ରିୟ ଦର୍ଶକ ବନ୍ଧୁ। ଯେ ତାକର 25 ବର୍ଷର ଶାସନ ଭିତରେ ମାଲ ମାଲ ଯୋଜନା କରିଛନ୍ ଆଜ୍ଞା। ପିଠା ଯୋଜନା, ଲକ୍ଷ୍ମୀ ଯୋଜନା, କାଲିଆ ଯୋଜନା, ମୋ ବସ୍, ମୋ ସାଇକଲ, ଗୁଡ଼ାଏ ଗୁଡ଼ାଏ ଯୋଜନା କରିଛନ୍। ସେ ବାବଦରେ କବି ପଦେ କହିଛନ୍, କିଏ କାହାରିର୍ ଦିହିକେ ଟିକେ ନାଇଁ ନେବେ ମୋର ପ୍ରିୟ ଦର୍ଶକ ବନ୍ଧୁ, ଟିକେ ଧ୍ୟାନ ଦେବେ କବିତାକେ। ମାଲ ମାଲ ଯୋଜନା ଆରୁ ଜନନେତା ମାନଙ୍କର, ମାଲ ମାଲ ଯୋଜନା ଆରୁ ଜନନେତା ମାନଙ୍କର ଦରମା ବଢ଼େଇ ନେଲ। ସରପଞ୍ଚ ମାନଙ୍କର, ସମିତି ମାନଙ୍କର, ଜିଲ୍ଲା ପରିଷଦ ସମଗ୍ର ଦରମା ବଢ଼ାଲେ ପାଣ୍ଡିଆନ ବାବୁ। ଆରେ ମାଲ ମାଲ ଯୋଜନା ଆରୁ ଜନନେତା ମାନଙ୍କର ଦରମା ବଢ଼େଇ ନେଲ। ବାହାରର ଲୋକ ଡାକି ଉଡ଼ା ଜାହାଜ ବସି ଶହ ଶହ କୋଟି ସାରଲ, ଶହ ଶହ କୋଟି ସାରଲ। ଯେ ବାହାରୁ ଗୁଟେ ରାକ୍ଷସ ପ୍ରବୃତ୍ତିର ଲୋକକେ ଡାକି କରି ଉଡ଼ା ଜାହାଜର ଫୁଏଲ ବାବଦରେ 500 କୋଟି ଟଙ୍କା ଖର୍ଚ୍ଚା ହେଇଛେ ଆଜ୍ଞା। ତଥାପି ଲୋକ ଭୋଟ ନାଇଁ ଦେଲେ, ତଥାପି ଲୋକ ଭୋଟ ନାଇଁ ଦେଲେ। ତାର ବାହାରେ କବି 2 ନମ୍ବର ପଦ କହିଛନ୍ ଆଜ୍ଞା, ଟିକେ ଧ୍ୟାନ ଦେବେ ମୋର ପ୍ରିୟ ଦର୍ଶକ ବନ୍ଧୁ। ଆରେ ବାଇଲ ଚୁରି କଲ, ଜମି କବଜା କଲ, ଯେ 25 ବର୍ଷ ହେଇ ତାକର ଗର୍ବ ଆର୍ ଫୁଟାଣି ଏତେ ବଢ଼ିଗଲା ଯେ ହି ବାଇଲ କାମ ଆରୁ ବାଇଲ ମାଫିଆ ନୁ ନେଇକରି ଟୋଟାଲ କବଜା ଜମି ବିଜେଡି ନେତା କରୁଥିଲେ ଆଜ୍ଞା। ଆରେ ବାଇଲ ଚୁରି କଲ, ଜମି କବଜା କଲ, ଆଲୁ ଲୁଟଲ ଘର ଘାଟ, ମୋର ଘର ଘାଟ ବି ଲୁଟିଛନ୍, ମୁଇଁ ନିଜେ ସାକ୍ଷୀ। ଟିକେ ଧ୍ୟାନ ଦେବେ ମୋର ପ୍ରିୟ ଦର୍ଶକ ବନ୍ଧୁମାନେ। ଆରେ ବାଇଲ ଚୁରି କଲ, ଜମି କବଜା କଲ, ଆରୁ ଲୁଟଲ ଘର ଘାଟ। ବାହାବର କସି ପଏସା ପତର ଦେଇ ପଉଥିଲ ରାଜପାଟ, ପଉଥିଲ ରାଜପାଟ। ପୁଣି ଥରେ ଆପଣମାନଙ୍କର କହି ନଉଛେଁ ଆଜ୍ଞା, ବାଇଲ ଚୁରି କଲ, ଜମି କବଜା କଲ, ଆରୁ ଲୁଟଲ ଘର ଘାଟ। ବାହାବର କସି ପଏସା ପତର ଦେଇ ପଉଥିଲ ରାଜପାଟ, ପଉଥିଲ ରାଜପାଟ, ପଉଥିଲ ରାଜପାଟ। ଯଦି 25 ବର୍ଷର ଭିତରେ ଭଲ୍ ଶାସନ କରିଥିତ, ଏଇ ଜନତା ରୂପୀ ଜନାର୍ଦ୍ଦନ ଥରେ ନୁହେସେ, ଦୁଇଥର ନୁହେସେ, ପାଞ୍ଚ ପାଞ୍ଚ ଥର ଆପଣଙ୍କୁ ଚେଷ୍ଟା କରି କରି ବସେଇଛନ୍। ଯେତେବେଲକେ ଆପଣମାନେ ଭଲ୍ କାମ କରୁଥିଲେ, ଲୋକ୍ ଭୋଟ ଦଉଥିଲେ, ଲୋକକୁ ଲାଗଲା ଆପଣମାନଙ୍କର ଭକୁଆଟାକେ ଲୋକ୍ ବୁଝି ପାଇଲେ, ଆର୍ ଲୋକ୍ ସେ ତ ଆପଣଙ୍କୁ ପ୍ରତ୍ୟାଖ୍ୟାନ କରିଛନ୍। ଜନମତକେ ବିଜୁ ଜନତା ଦଲକେ ସ୍ୱୀକାର କରବାରକେ ପଡ଼ବା। ଭଲ୍ ଶାସନ ଯଦି ଦେଇଥିତ ବୋଇଲେ ଫେର୍ ପାଇଥିତ ଭୋଟ। ଭଲ୍ ଶାସନ ଯଦି ଦେଇଥିତ ବୋଇଲେ ଫେର୍ ପାଇଥିତ ଭୋଟ। ତୁମର ଠକ୍ ଭଣ କଥା ଜନା ପଡ଼ିଗଲା, ତୁମର ଠକ୍ ଭଣ କଥା ଜନା ପଡ଼ିଗଲା। କାମ ନାଇଁ କଲା ନୋଟ, କାମ ନାଇଁ କଲା ନୋଟ। ଗୁଟେ ଗୁଟେ ପଞ୍ଚାୟତକେ ସରପଞ୍ଚ ମାନକୁ ଯେନ୍ 5-5 ଲକ୍ଷ ଟଙ୍କା ଦେଇଥିଲ, ପ୍ରତ୍ୟେକ ଗାଁକେ ବୁଥ ଯେନ୍ ଲାଖ ଲାଖ ଟଙ୍କା ଦେଇଥିଲ, ଶାସକ ଦଲ ଅର୍ଥ ବଲ ବାହୁବଲ ଖର୍ଚ୍ଚା କରିକିରି କିଛି କାମ ନାଇଁ କଲା। ଜନତା ରୂପୀ ଜନାର୍ଦ୍ଦନ ଦୁସରା ଲୋକକୁ ଆଶୀର୍ବାଦ ଦେଲେ। ପଦକେ ପୁଣି ଥରେ କହୁଛେଁ ଆଜ୍ଞା, ଆରେ ଭଲ୍ ଶାସନ ଯଦି ଦେଇଥିତ ବୋଇଲେ ଫେର୍ ପାଇଥିତ ଭୋଟ। ତୁମର ଠକ୍ ଭଣ କଥା ଜନା ପଡ଼ିଗଲା। କାମ ନାଇଁ କଲା ନୋଟ, କାମ ନାଇଁ କଲା ନୋଟ, କାମ ନାଇଁ କଲା ନୋଟ। ତାରପରେ କବି କହିଛନ୍, ଟିକେ ଧ୍ୟାନ ଦେବେ ମୋର ପ୍ରିୟ ଦର୍ଶକ ବନ୍ଧୁ, ଆର୍ ଦୟା କରି ଦିହିକେ ଟିକେ ନେନ୍ ନେବେ ଆଜ୍ଞା। ଠକି ଭଣି କରି କୋର କପଟ କରି ଯେତକି ଭରିଛ ଧନ, ଯେ ରାସ୍ତା କଡ଼ରେ ଜମି ଘିନିଛ, ମିଲ୍ ଫ୍ୟାକ୍ଟ୍ରି ଘିନିଛ, ବଲ୍ଲେ ବଲ୍ଲେ ଢାବା କରିଛ, କୋଟି କୋଟି ଟଙ୍କାର ଯେନ୍ କଲା ଧନ ରଖିଛ, ସେ ବାବଦରେ ଲିଖା ହେଇଛେ, ଠକି ଭଣି କରି ପବ୍ଲିକ ପ୍ରପର୍ଟି, ପବ୍ଲିକର ଯେନ୍ ନିରୀହ ଜନସାଧାରଣର ଟ୍ୟାକ୍ସ ପଇସା ଚୋରି କରିଛନ୍ ବିଜୁ ଜନତା ଦଲର ନେତା ଗୁତା ମାନେ। ସଭେ ସମାନ ନାଇଁ ଥିବେ ଆଜ୍ଞା, ସଭେ ଆପଣମାନଙ୍କର ଦିହିକେ ନେନ୍ ନେବେ। ଇଟା କରପ୍ଟେଡ ଲୋକମାନଙ୍କର ଲାଗି କବିତା ଏ। ଆରେ ଠକି ଭଣି କରି କୋର କପଟ କରି ଯେତକି ଭରିଛ ଧନ, ଲୋକକୁ ସିନେ ଠକି ନେବ ତୁମେ, ବୁଝୁଥିବା ତୁମର ମନ, ବୁଝୁଥିବା ତୁମର ମନ, ବୁଝୁଥିବା ତୁମର ମନ। ସେଥିର୍ ଲାଗି କଥାଟେ ଅଛେ ଆଜ୍ଞା, ମା ଜାଣେ ବାପ ଆର୍ ମନ ଜାଣେ ପାପ। କିଏ କେତେ ପାପ କରିଛୁ ହେଟା ମନ ହିଁ ଜାନସି, ବାକି ଲୋକ ଜାନି ନାଇଁ ପାରନ୍। ଯେତକି ଲୁଟିଛ ଏ ଗରିବ ଜନସାଧାରଣରୁ, ଜଙ୍ଗଲ ଜମି ଖଣି ଖାଦାନ କେତେ ଲୁଟିଛ, ହେଟା ଆପଣମାନଙ୍କର ମନ ହିଁ ଜାନୁଥିବା। ପୁଣି ପଦକେ ଥରେ ଉଦ୍ଧାର କରି ନଉଛେ ଆଜ୍ଞା। ଆରେ ଠକି ଭଣି କରି କୋର କପଟ କରି ଯେତକି ଭରିଛ ଧନ, ଲୋକକୁ ସିନେ ଠକି ନେବ ତୁମେ, ବୁଝୁଥିବା ତୁମର ମନ, ବୁଝୁଥିବା ତୁମର ମନ, ବୁଝୁଥିବା ତୁମର ମନ। ଯେ 25 ବର୍ଷର ଶାସନ ଭିତରେ ଏତକି ଗର୍ବ ଇତାକର ବଢ଼ିଗଲା ଆଜ୍ଞା, ଯେ ଜମି ଥୁ ଆର୍ ପାହା ନାଇଁ ପଡୁଥେ। ଯେନ୍ ଜନତାକେ ଭଗବାନର ଆଖ୍ୟା ଦେଇଛେ ଗଣତନ୍ତ୍ର, ସେ ଜନତାକେ ବୁଢ଼ା ବୁଢ଼ା ଲୋକକୁ ପିଟୁଥିଲେ, କେତେ ମର୍ଡର, ହତ୍ୟା, ଲୁଣ୍ଠନ, ଯେନ୍ତା କି ତାକର ବିଜୁ ଜନତା ଦଲର ନେତା ମାନକୁ 302 ଦଫା ଲାଗିଛେ, ଦର୍ଜନ ଦର୍ଜନ ନେତା କୋର୍ଟ କଚେରୀର ଦ୍ୱାର ମାଡ଼ିଛନ୍। ଶ୍ରୀକାନ୍ତ ସାହୁନୁ ନେଇକରି ପୂର୍ବତନ ଗୃହରାଷ୍ଟ୍ର ମନ୍ତ୍ରୀନୁ ନେଇକରି ପ୍ରତାପ ଜେନା ତକ୍ ଥାନା ଭାଙ୍ଗୁ ନେତା ବି କେତେ ଅଛନ୍ ଯେ ଇତାକର ଗର୍ବ ବାବଦରେ କବି କହିଛନ୍ ଆଜ୍ଞା, ଟିକେ ଦିହିକେ ନେନ୍ ନେବେ ମୋର ପ୍ରିୟ ଦର୍ଶକ ବନ୍ଧୁ, ଟିକେ ଧ୍ୟାନ ଦେବେ କଥାକେ। ଏନ୍ତା ଗର୍ବ ରାବଣ କଲା ବୋଲି, ଯେ ଏନ୍ତା ଗର୍ବ, କାଣା ଗର୍ବ କଲା? 56 ଗଣ୍ଡାର ଆୟୁ ଆନିଥିଲା, ଆର୍ ଗର୍ବ ଅହଙ୍କାର ଲାଗି ରାବଣ 14 ଗଣ୍ଡାରେ ଟଲିଗଲା। ଧରାକେ ବି, ଇ ପୃଥିବୀକେ ବି ମହାପ୍ରଭୁକେ ମହାପ୍ରଭୁ ନାଇଁ ବୋଲଥେ, ମନୁଷକୁ ମନୁଷ ନାଇଁ ବୋଲଥେ। ଏନ୍ତା ଗର୍ବ ରାବଣ କଲା ବୋଲି ଆୟୁଷ ହାନି ହେଇଗଲା, ଯେ 56 ଗଣ୍ଡାରନୁ 14 ଗଣ୍ଡାର ମରିଗଲା ତାର କୁକର୍ମ ଆର୍ ଗର୍ବର ଲାଗି। ଏନ୍ତା ଗର୍ବ ରାବଣ କଲା ବୋଲି ଆୟୁଷ ହାନି ହେଇଗଲା, ପରର ମାଝି ଆରୁ ଧନ ଲୁଭର ଲାଗି ଅଧା ବୟସେ ମରିଗଲା, ଅଧା ବୟସେ ମରିଗଲା। ଯେ କେନ୍ ଜିନିଷକେ କଲା ଯେ ରାବଣର ଅଧା ବୟସ ହାନି ହେଇଛେ, କବି ଲିଖିଛନ୍। ମୋର ପ୍ରିୟ ଦର୍ଶକ ବନ୍ଧୁ ମାନେ, ମୋର ନବଯୁବକ ଭାଇ ବହେନ, ମୋର ବଡ଼ ବଡ଼ଖା ମାନ୍ତା ଲୋକ ମାନେ ଟିକେ ଧ୍ୟାନ ଦେବେ ପଦକେ। ଯେ ଏନ୍ତା ଗର୍ବ ରାବଣ କଲା ବୋଲି ଆୟୁଷ ହାନି ହେଇଗଲା, ପରର ମାଝି ଆରୁ ଧନର ଲୁଭର ଲାଗି ଅଧା ବୟସେ ମରିଗଲା, ଅଧା ବୟସେ ମରିଗଲା, ଅଧା ବୟସେ ମରିଗଲା। ଯେ ଆଜ୍ଞା କଥାତେ ଅଛେ, କାଦୋକେ ଯଦି ପଥର ଫିକମା, ସେ କାଦୋ ନିଜର ମୁହଁକେ ଛିଚିରବା, ଆର୍ ଯେନ୍ ଖାଲ ଯେ କୁଡ଼ସି, ସେ ଖାଲେ ସେ ପଡ଼ସି। ଯେନ୍ ଦାଦାଗିରି ଆର୍ ଯେନ୍ ଅନ୍ୟାୟ ଅତ୍ୟାଚାର କଲେ, ହେ ଦାଦାଗିରି ଖପେଇ ନେଲା ବିଜୁ ଜନତା ଦଲକେ, ବାକି କେହେ ନେ ଖପେଇ। ଯେ ତୁମର କୁରଲା ଖାଲେ ତୁମେ ପଡ଼ିଛ। କବି ଲିଖିଛନ୍, ଟିକେ ଧ୍ୟାନ ଦେବେ ମୋର ପ୍ରିୟ ଦର୍ଶକ ବନ୍ଧୁ। ତୁମର କୁରଲା ଖାଲେ ପଡ଼ିଛ ତୁମେ, ନାଇଁ ରଖ ଆରୁ ଆଶା। ଯେ ଆର୍ ଥରେ ଫେର୍ ଇ କଲା ରାଏତ୍ ଯିବା, ନୂଆ ସୂର୍ଯ୍ୟ ଉଦବା, ଆର୍ ବିଜୁ ଜନତା ଦଲ ଫେର୍ ଶାସନକେ ଆଇବା, ଆର୍ ନବୀନ ପଟ୍ଟନାୟକ ଫେର୍ ମୁଖ୍ୟମନ୍ତ୍ରୀ ହେବେ, ଇ ଦିବା ସ୍ୱପ୍ନ ଆର୍ ନାଇଁ ଦେଖୁନ୍। ଦିନ ଆଇବା ବିଜୁ ଜନତା ଦଲର ନାଁ ଆର୍ ଚିହ୍ନ ନାଇଁ ରହେ, ଇଟା ମୁଇଁ କହୁଛେଁ ଆଜ୍ଞା, ଆର୍ ମୋର୍ ଭଗବାନ ଉପରେ ଭରସା ଅଛେ। ଆରେ ତୁମର କୁରଲା ଖାଲେ ପଡ଼ିଛ ତୁମେ, ନାଇଁ ରଖ ଆରୁ ଆଶ, ଆରୁ କେନ୍ସି କାରସାଦି କାମ ନାଇଁ କରେ ଇଲା। ଆରେ ତୁମର କୁରଲା ଖାଲେ ପଡ଼ିଛ ତୁମେ, ନାଇଁ ରଖ ଆରୁ ଆଶା। ଯେନ୍ ଖାଲ ତୁମେ କୁଡ଼ିଛ, ହେ ଖାଲେ ପଡ଼ିଛ, ଆର୍ ରାଜ ଶାସନକେ ଆଇବାର ଆଶ୍ରା ନାଇଁ ରଖୁନ୍ ଆଜ୍ଞା। ତୁମର କୁରଲା ଖାଲେ ପଡ଼ିଛ ତୁମେ, ନାଇଁ ରଖ ଆରୁ ଆଶା, ଆରୁ କେନ୍ସି କାରସାଦି କାମ ନାଇଁ କରେ। ଇଟା ମଲା ବେଲେ କୁର୍ରି ଭାଷା, ଇଟା ମଲା ବେଲେ କୁର୍ରି ଭାଷା, ଇଟା ମଲା ବେଲେ କୁର୍ରି ଭାଷା। ଇହାଦେ ଯେନ୍ ଟିକେ ଛଟପଟାଙ୍ଗ କରୁଛନ୍, ଫେର୍ ବିଜୁ ଜନତା ଦଲ ଜିଇଛେ ବୋଲି ଯେନ୍ ଦେଖେଇ ହଉଛନ୍, ଇ ଚୂଡ଼ାନ୍ତ ପରାଜୟ ପରେ। ଇଥିର୍ ଲାଗି କବିର କଥା ଟିକେ ଧ୍ୟାନ ଦେବେ ମୋର ପ୍ରିୟ ଦର୍ଶକ ବନ୍ଧୁ। ପୁଣି ଥରେ କହି ନଉଛେ, ଆରେ ତୁମର କୁରଲା ଖାଲେ ପଡ଼ିଛ ତୁମେ, ନାଇଁ ରଖ ଆରୁ ଆଶା, ଆରୁ କେନ୍ସି କାରସାଦି କାମ ନାଇଁ କରେ, ଇଟା ମଲା ବେଲେ କୁର୍ରି ଭାଷା, ଇଟା ମଲା ବେଲେ କୁର୍ରି ଭାଷା। ଯେ ଆପଣମାନେ ଇଟା ବିଚାର କରୁଛନ୍, ଜନସମ୍ପର୍କ ପଦଯାତ୍ରା ହଉ କି ବ୍ଲକକେ ଯାଇକରି ଆମର ଚେୟାରମ୍ୟାନ ବସିଛନ୍, ବିଲ୍ ଭଟକା ବାକି ପାର୍ଟିକେ କରି ନାଇଁ ଦଉ ବୋଲିକରି ହଉ, କି ଆପଣଙ୍କର ଗର୍ବ ଚୌକିର ଗୁଟେ ଲୋଭ ହଉ, ଯେ ଇହାଦେ ବି ଚିନ୍ତା କରୁଛନ୍ ଆର୍ ଭାବୁଛ କେଁ ଶଙ୍ଖ ଫେର୍ ଥରେ ବାଜବା ବୋଲି। କବି ଲିଖିଛନ୍ ଆଜ୍ଞା, ଟିକେ ଧ୍ୟାନ ଦେବେ ମୋର ପ୍ରିୟ ଦର୍ଶକ ବନ୍ଧୁ, ମୋର ଜନତା ରୂପୀ ଜନାର୍ଦ୍ଦନ, ମୋର ଆବାଳ ବୃଦ୍ଧ ବନିତା ଓଡ଼ିଶାର। ଆରୁ ଥରେ ଶଙ୍ଖ ବାଜବା ବୋଲି ନାଇଁ କର ଆରୁ ମନ। ଆରୁ ଥରେ ଶଙ୍ଖ, ପାଞ୍ଚ ପାଞ୍ଚ ଥର ଶଙ୍ଖ ବାଜିଛେ। ଇ ଜନତା ରୂପୀ ଜନାର୍ଦ୍ଦନ ରାଜଗାଦୀ ତୁ ବସେଇଛନ୍ ଆପଣମାନେ। ଅନ୍ୟାୟ, ଅତ୍ୟାଚାର, ଦୁର୍ନୀତି, ଦୁରାଚାର, ନିଶା କାରବାର, ଗୋ ମାଫିଆ, ବାଲ ଚାଲାଣ ସବୁ କାମ କରିଛନ୍। ଆପଣଙ୍କର ରଣ୍ଡି ଆପଣଙ୍କୁ ଖାଇଛେ। ଆରୁ ଥରେ ଶଙ୍ଖ ବାଜବା ବୋଲି ନାଇଁ କର ଆରୁ ମନ। ସବୁ କଥା ସବୁ ଜାନି ପାଇଲେନ, ଆରେ ସବୁ କଥା ସବୁ ଜାନି ପାଇଲେନ। ଇଟା ଦିନ ବେଲିଆ ସପନ, ଇଟା ଦିନ ବେଲିଆ ସପନ। ସପନ ଦେଖବାର୍ କେ କାହାକୁ ମନା ନାଇନ, ଗଣତନ୍ତ୍ର ଆନ୍ଦୋଳନ କରବାର୍ କେ ମନା ନାଇନ, କି ପଦଯାତ୍ରା କରବାର୍ କେ ମନା ନାଇନ। କିନ୍ତୁ ଆଜ୍ଞା, ଦିହିକେ ଟିକେ ନେବେ, ଟିକେ ଧ୍ୟାନ ଦେବେ ମୋର ପ୍ରିୟ ଦର୍ଶକ ବନ୍ଧୁ। ଆରୁ ଥରେ ଶଙ୍ଖ ବାଜବା ବୋଲି ନାଇଁ କର ଆରୁ ମନ, ସବୁ କଥା ସବେ ଜାନି ପାଇଲେନ, ଇଟା ଦିନ ବେଲିଆ ସପନ, ଇଟା ଦିନ ବେଲିଆ ସପନ, ଇଟା ଦିନ ବେଲିଆ ସପନ। ଦିନର ବେଲେ ସପନ ଦେଖୁଛନ୍ ଆଜ୍ଞା, ଦିନର ବେଲେ ସପନ ଦେଖୁଛନ୍ ଆର୍ ଭାବିଛ ଯେ କଂଗ୍ରେସକେ ବି ଯଦି ହାତେ ଯୁଡ଼ି ନେବ, ଫେର୍ ଥରେ ନବୀନ ପଟ୍ଟନାୟକ ଆର୍ ମୁଖ୍ୟମନ୍ତ୍ରୀ ହେବେ, ଛାଡ଼ ସଖୀ ମୋହନ ଆଶା। କବି ଲିଖିଛନ୍, ଫେର୍ ଟିକେ ଧ୍ୟାନ ଦେବେ ମୋର ପ୍ରିୟ ଦର୍ଶକ ବନ୍ଧୁ, ଜନତା ରୂପୀ ମୋର ଜନାର୍ଦ୍ଦନ, ମୋର ନବଯୁବକ ଭାଇ ବହେନ ମାନେ। ଆରେ ବହିଗଲା ପାଏନ୍ ନାଇଁ ଆସେ ଆରୁ, ଯେନ୍ ପାଏନ୍ ଥରେ ବହି ଯାଏସି ସେ ଆର୍ ନାଇଁ ଫିରେ, କି ଫୁଟିଗଲା ଫୁଲ ଆର୍ ଥରେ ନାଇଁ ଫୁଟେ। 25 ବର୍ଷର ଶାସନ ଯଦି ଭଲ୍ ଶାସନ ଦେଇଥିତ, ହେ ଜନତା ଫେର୍ ତମକୁ ରାଜଗାଦି ଦେଇଥିତେ। କେନ୍ ପ୍ରକାର ଅନ୍ୟାୟ ଅତ୍ୟାଚାର କଲା ଧନ ଘରେ ରଖିଛ, ମନକେ ଟିକେ ପଚର, ଆର୍ ଛୁଆର ମୁଣେ ହାତ ଦେଇକରି ନିୟମ କରିନିଅ, ଆମେ ଅନ୍ୟାୟ ଅତ୍ୟାଚାର, ପିସି କାରବାର, ଦୁର୍ନୀତି ଦୁରାଚାର ନାଇଁ କରି ବୋଲି। ଆର୍ ଥରେ ନବୀନ ପଟ୍ଟନାୟକ ମୁଖ୍ୟମନ୍ତ୍ରୀ ହେବେ ବୋଲି ଯେନ୍ ଆଜ୍ଞା ମାନେ କହୁଛନ୍, ତାକର୍ ଲାଗି ଗୁଟେ ଦୃଢ଼ ସ୍ଥିତି ଦିଆଯାଉଛେ। ଆରେ ବହିଗଲା ପାଏନ୍ ନାଇଁ ଆସେ ଆରୁ, ଫୁଟଲା ଫୁଲ ଆରୁ ନାଇଁ ଫୁଟେ। ମଲା ମନୁଷ କେଭେ ବାଞ୍ଚି ଯାଏସି କେଁ? ଇଟା କେଭେ ନାଇଁ ଘଟେ, ଇଟା କେଭେ ନାଇଁ ଘଟେ, ଇଟା କେଭେ ନାଇଁ ଘଟେ। ଯେ ମଲା ମନୁଷ ଫେର୍ ଥରେ ଜୀବଦାନ ପାଇ ପାରସି କେଁ? 25 ବର୍ଷର ଯେନ୍ ଦୁର୍ନୀତି ଦୁରାଚାର କରିଛ, ଫେର୍ ଘେ ପବ୍ଲିକ ଆର୍ ଆମକୁ ବସାବେ ବୋଲିକରି ଆପଣ ମାନେ ଯେନ୍ ଭାବୁଛନ୍, ଇଟା ସୂର୍ଯ୍ୟକେ ଲାଇଟ୍ ଦେଖାଲା ବାଗିର କଥା ଏ। ଆଜ୍ଞା, ଦିହିକେ ଟିକେ ନେବେ, ଧ୍ୟାନ ଦେବେ ମୋର ପ୍ରିୟ ଦର୍ଶକ ବନ୍ଧୁ ମାନେ। ମୋର ଆବାଳ ବୃଦ୍ଧ ବନିତା ଓଡ଼ିଶାର ସମସ୍ତଙ୍କୁ ଅନୁରୋଧ କରୁଛେଁ, ଟିକେ ପଦକେ ଧ୍ୟାନ ଦେବେ। ତୁମର ଦିନ ସରିଗଲା, ବେଲ ବୁଡ଼ିଗଲା, ଘୁଟିଛେ ଅନ୍ଧାର ରାତ। ଯେତକି ଦିନ କରିଥିଲ, କରିଥିଲ, ଆର୍ ନାଇଁ ହେଇପାରେ। ଆରେ ତୁମର ଦିନ ସରିଗଲା, ବେଲ ବୁଡ଼ିଗଲା, ଘୁଟିଛେ ଅନ୍ଧାର ରାତ। ଉଚକି ଉଲେଇ ହେଇ ମରିଗଲେ ବି ହୋ, ନାଇଁ ମିଲେ ରାଜପାଟ, ନାଇଁ ମିଲେ ରାଜପାଟ। ଯେତେ ଜାଣା କରବ ଲୋକଙ୍କୁ, ଯାହା ଯାହା ଶିଖା ପଢ଼ା, ଯେତେ ଯୋଜନା ଯାହା ଯାହା କଲେ ବି, ଆର୍ ଥରେ ବିଜୁ ଜନତା ଦଲ ଓଡ଼ିଶାକେ ପ୍ରତ୍ୟାବର୍ତ୍ତନ କରବା, ଇଟା କାହିଁ ନା କାହିଁ ମୋର ବ୍ୟକ୍ତିଗତ ଆଶା ନାଇନ। ମୋର୍ ଆଶ୍ରା ନାଇନ। ଆଜ୍ଞା, ସେମାନେ ବି, ଯେନ୍‌ମାନେ ବି ଓଡ଼ିଶାର ମୋର୍ ବିଜୁ ଜନତା ଦଲର ବଡ଼ ବଡ଼ଖା ପୁରଖା ନେତା, ମୋର୍ ନାନୀ ବହେନ ମାନେ ଅଛନ୍, ଇହାଦେ ବି ଆପଣଙ୍କର ସାଯୁଜ୍ୟ ମୁକ୍ତି ପାଏବେ ଯେ କେନ୍ତା କଲେ ପାଏବେ? କବି ଲିଖିଛନ୍, ଟିକେ ଧ୍ୟାନ ଦେବେ, ଟିକେ ଧ୍ୟାନ ଦେବେ, ଦିହିକେ ନେନ୍ ନେବେ ଆଜ୍ଞା, ହାତ ଯୋଡ଼ି କରି ମୁଇଁ କହୁଛେଁ, ଦିହିକେ ଟିକେ ନେନ୍ ନେବେ। ଆରେ ମୁକ୍ତିର ବାଟ ଯଦି ପାଏବ ବେଲେ ରାମ ନାମକେ ଧର। ଯଦି ଜୀବନେ ହେ କଲା ଧନ ବି ରଖିଛେ, ଯେତକି ଅନ୍ୟାୟ କରିଛ, ହେଟା ବି ଭଗବାନ ତମକୁ ମାଫ କରିନେବେ। କିନ୍ତୁ କେନ୍ତା କଲେ ମାଫ କରବେ? କବି ଲିଖିଛନ୍, ଟିକେ ଶୁନୁନ୍। ମୁକ୍ତିର ବାଟ ଯଦି ପାଏବ ବେଲେ ରାମ ନାମକେ ଧର, ନବୀନ ରଜାର ଆଶ୍ରା ଛାଡ଼ି ନେଇ କରି ନିଜର ଚିନ୍ତା ନିଜେ କର, ନିଜର ଚିନ୍ତା ନିଜେ କର, ନିଜର ଚିନ୍ତା ନିଜେ କର। ନବୀନ ପଟ୍ଟନାୟକ ମୁଖ୍ୟମନ୍ତ୍ରୀ ହେବେ କି ନାଇଁ ହନ୍, ତାକର ବୟସ ସାଥ ଦେବା କି ନାଇଁ ଦିଏ, ଶଙ୍ଖ କାଲକେ ବାଜବା କି ନାଇଁ ବାଜେ, ସେ କଥାକେ ଛାଡ଼ି କରି ରାମ ନାମକେ ଧରି କରି ରାମ ଶରଣକେ ଯାଇକରି ଜୀବନରେ ଯେନ୍ତା ମୁକ୍ତି, ସାଯୁଜ୍ୟ ମୁକ୍ତି ମିଲବା, ସେ ଚିନ୍ତା, ନିଜର ରାସ୍ତା ନିଜେ ନିର୍ମାଣ କର। କବି ଲିଖିଛନ୍, ଶେଷ ପଦ ଆଜ୍ଞା ପୁଣି ଥରେ କହି ନଉଛେଁ। ମୁକ୍ତିର ବାଟ ଯଦି ପାଏବ ବେଲେ ରାମ ନାମକେ ଧର, ନବୀନ ରଜାର ଆଶ୍ରା ଛାଡ଼ି ନେଇ କରି ନିଜର ଚିନ୍ତା ନିଜେ କର, ନିଜର ଚିନ୍ତା ନିଜେ କର, ନିଜର ଚିନ୍ତା ନିଜେ କର। ମୋର ପ୍ରିୟ ଦର୍ଶକ ବନ୍ଧୁ, ମୁଇଁ ତ ଗୁଟେ ହେବିଚୁଏଟେଡ କବି ନୁହେସେ, ହାତ ଯୋଡ଼ି କରି ଆପଣମାନଙ୍କର ସାମନାରେ ଏତକି ମୁଇଁ ମାଫି ମାଗୁଛେଁ, କ୍ଷମା ପ୍ରାର୍ଥନା କରୁଛେଁ। ଯଦି ଭୁଲ ଲିଖା ହେଇଥିବା ଆପଣମାନେ କ୍ଷମା କରବେ। ଯେ ଯେନ୍ ଦଲରେ ଥିସି ସେ ଦଲ ତାହାକେ ଭଲ ଲାଗ୍ସି, କିନ୍ତୁ ଏମାନେ ଦାଦାଗିରି କରି କରି ରାବଣ ରାଜ ଚଲେଇ କରି ଯେନ୍ ପ୍ରକାରର 25 ବର୍ଷର ଶାସନ ଦେଇଛନ୍, ସେମାନେ ଯେନ୍ ଇହାଦେ ଗୁଟେ 4 ମାସର ସରକାରକେ ହିସାବ ମାଗୁଛନ୍, ଲଜ୍ଜାର ପରିତାପର ବିଷୟ, ଦୁଃଖର ବିଷୟ, ହାସ୍ୟାସ୍ପଦ କଥା। ଇଟା ଲୋକକୁ, କର୍ମୀ ମହଲକେ ବରକସ କରବାର ଲାଗି ଏମାନେ ଗୁଟେ ଏଇ ପ୍ରକାରର ଫଣ୍ଡର କରଛନ୍। ଆର୍ ନାଇଁ ବାଜେ ଶଙ୍ଖ, ଆର୍ ନାଇଁ ହନ୍ ନବୀନ ରଜା। ଆଜ୍ଞା, କବିର ଲିଖା, ଆପଣମାନେ ଧ୍ୟାନ ଦେବେ, ଆର୍ ଯଦି ଭଲ ଲାଗୁଛେ ନିଶ୍ଚିତ ଭାବେ ଗୁଟେ ସବସ୍କ୍ରାଇବଟେ କରବେ। ଜୟ ଶ୍ରୀରାମ।